ହାଇ ଫ୍ରେଣ୍ଡ ମାନେ, ନମସ୍କାର, ଜୁହାର। କେନ୍ତା ଅଛ? ଆଶା କରୁଛେଁ ଭଲ୍ ହେଇକିରି ଥିବ। ଆମେ ବି ଭଲ୍ ହେଇକିରି ଅଛୁଁ। ଆଉ ତମେ ମାନେ ଭାବୁଥିବ ଇଟା କେଁ ଭିଡିଓ ବୋଲିକିରି, ତ ଇଟା ହଉଛେ ୟୋଗା ଭିଡିଓ। ଆଉ ଇଟା ହଉଛେ 14 ତାରିଖ ଦିନର ଭିଡିଓ ସନ୍ଧ୍ୟାର। ଆଉ ମୁଇଁ ଇଟା ଆସିଥିଲି, ମ୍ୟାଡମ୍ ଫୋନ୍ କରିଥିଲେ, ଆସବ ସନ୍ଧ୍ୟାରେ ୟୋଗା ଏକ୍ସରସାଇଜ୍ କର୍ମା। ଆଉ କାଲି ହଉଛେ ଅଗଷ୍ଟ 15, କାଲି ଏକା ଆମେ ଭିଡିଓ ବନାମା ଆଉ ସେୟାର କର୍ମା କହୁଥିଲେ। ତ ସେଥିର୍ଲାଗି ବୋଲିକିରି ଆଜି ସନ୍ଧ୍ୟାରେ ମୁଇଁ ଇଟା ଆସିଛେଁ। ଆଉ ଇଟା କିନି ମ୍ୟାଡମ୍ ମାନକର୍ ସାଙ୍ଗେ ବସିକିରି ଏକ୍ସରସାଇଜ୍ କରୁଛେଁ। ଆଉ ବହୁତ ଦିନର୍ ପରେ ମୁଇଁ କିନି ଇଟା ଏକ୍ସରସାଇଜ୍ କରୁଛେଁ, ଯେନେକି ମତେ ପୁରା ଟାୟାର୍ଡ ଲାଗି ଯାଉଛେ, ବଡିଟା ପୁରା ଲକ୍ ହେଇଯାଇଛେ, ବହୁତ ପୁରା କଷ୍ଟ ଲାଗୁଛେ। ସତ୍ କହେମି ବେଲେ ଇଟା ଇହାଦେ ବର୍ଷା ଦିନ ହଉଛେ ନା, ବେଲେ ସେଥିର୍ଲାଗି ମୁଇଁ ଟିକେ ଆସି ବି ନାଇଁ ପାରବାର୍। କାରଣ ଦେଖ, ସକାଲର୍ 6 ବଜେକେ ଉଠଲେ କିନା ମୁଇଁ ପହେଲା ତମର୍ ମାନକର୍ ନିକେ ଭିଡିଓଟା ସେୟାର କରୁଛେଁ। ଏଡିଟିଂ ଯେନ୍ ଦିନ ଯଦି ରାତି କରିଦେଇଥିମି ବେଲେ ତ ଭିଡିଓଟା ଜଲ୍ଦି ସେୟାର ହେଇଯାଏସି, ଆଉ ଯଦି ଏଡିଟିଂ ନାଇଁ କରିଥିମି ବେଲେ କିନି ଫେର୍ ଏଡିଟିଂ କରସି, ଭଏସ୍ ରେକର୍ଡ ଦେଇକିରି ସବୁ କ୍ଲିପ୍ ମାନେ କେନ୍ଟା ଯିବା, କେନ୍ଟା ନାଇଁ ଯା, ସବୁ କଟ୍ ଫଟ୍ କରିକିରି ଭିଡିଓ ମାନେ ଏଡିଟିଂ କରିକିରି ପଠାଲା ବେଲେ କିନି ଫେର୍ ବି ତ 15 ମିନିଟ୍ ଖଣ୍ଡେ ଲାଗିଯାଏସି। ତ ତାପରେ ଫେର୍ ବାସି କାମ୍ ଧାମ୍ ପଡ଼ିଥିସି, କରତେ କରତେ ଫେର୍ ଏନ୍ତିକିରି 7 ବାଜି ଯାଏସି। ତ ସେଥିର୍ଲାଗି ମୁଇଁ ୟୋଗା କ୍ଲାସ୍ ଯାଇ ନାଇଁ ପାରେ। ଆର୍ ଇହାଦେ ବର୍ଷା ଦିନ ବୋଲିକିରି କିନି ୟୋଗା କ୍ଲାସ୍ 5 ବଜେନୁ ଏକା ସାରିକିରି 6, 6:30 ବଜେକେ ଛୁଟି ହେଇଯାଉଛେ। ତ ସେଥିର୍ଲାଗି ବି ମୁଇଁ ଯାଇ ନାଇଁ ପାରୁଛେଁ। ବାକି ମୋର୍ ମ୍ୟାଡମ୍ ମାନେ ବି କିନି ମତେ କେନ୍ସିଥି ନାଇଁ ଛାଡ଼ନ୍, ସବୁବେଲେ କିନି ଯେନ୍ ପ୍ରୋଗ୍ରାମ୍ ହେସି କିନି ମତେ ଫୋନ୍ କରସନ୍ ଆଉ ଡାକସନ୍। ଆଉ ମୁଇଁ ମୋର୍ ସୁବିଧା ଟାଇମ୍ ଦେଖିକିରି ନା ମୁଇଁ ସେ ଜାଗାକେ ନିହାତି ଭାବେ ଆଟେଣ୍ଡ କରସି। କେଭେ କେଭେ ଯଦି ହେନ୍ତା କାମ୍ ବି ପଡ଼ଲେ ନାଇଁ ବି ଆଟେଣ୍ଡ କରିପାରେ। ବାକି କରବାରଟା ଯେନ୍ତା କରି ହେଲେ ବି ମୁଇଁ ଆଟେଣ୍ଡ କରବାର୍ ଲାଗି ଟ୍ରାଏ କରସି ଆଉ କରସି ବି। ତ ଫ୍ରେଣ୍ଡ ମାନେ, ଇ ଭିଡିଓକେ ଯେନ୍ ମାନେ ଦେଖୁଥିବ ନା, ପ୍ଲିଜ୍ ଲାଇକ୍ ଟେ କରିଦେବ ଆରୁ କିନି ନିଜର୍ ଫ୍ୟାମିଲି ମେମ୍ବର ନିକେ ସେୟାର ଟେ କରିଦେବ। ଯେହେତୁ ତମେ ମାନେ ମୋର୍ ଫ୍ୟାମିଲି ମେମ୍ବର ଆରୁ ମୁଇଁ ବି ତମର୍ ଫ୍ୟାମିଲି ମେମ୍ବର ଏନ୍ତା ଅଛେଁ। ଆଉ ମୁଇଁ ଭିଡିଓଟା ଟିକେ ରଚେ, ଯାହା ବି ହଉଛେ ନେଇକେଁ ବ୍ଲଗ୍ ଭିଡିଓଟା ମୁଇଁ ତମର୍ ମାନକର୍ ନିକେ ସେୟାର କରୁଛେଁ। ବେଲେ କିନି ଇ ଭିଡିଓଟା ବି ଯେହେତୁ କରିଛେଁ, ସେୟାର ନା କଲେ ମତେ ଭଲ୍ ନାଇଁ ଲାଗେ ବୋଲିକିରି ମୁଇଁ ହେଥିର୍ଲାଗି ବୋଲି ମୁଇଁ ସେୟାର କରୁଛେଁ ତମର୍ ମାନକର୍ ନିକେ। ଆର୍ ଇଟା କିନି କଥାବାର୍ତ୍ତା ହେଇକିରି ଆମେ ସମସ୍ତେ ଇଟା ଏକ୍ସରସାଇଜ୍ କରୁଛୁଁ। ଆଉ ବହୁତ ବଢ଼ିଆ ଲାଗ୍ସି। ଆମେ ନା ସମସ୍ତେ ପୁରା ଯେତେ ବି ମ୍ୟାଡମ୍ ମାନେ, ଆଣ୍ଟି ମାନେ ଅଛନ୍, ଆମେ ସମସ୍ତେ ପୁରା ଗୁଟେ ପରିବାର, ଗୁଟେ ଫ୍ୟାମିଲି ଏନ୍ତା ରହେସୁଁ। ଆଉ ବହୁତ ଭଲ୍ ଲାଗ୍ସି। କାହାର୍ ମାନେ ହେନ୍ତା କିଛି ନାଇଁ, ସମସ୍ତେ ସମସ୍ତଙ୍କର୍ ଦୁଃଖେ ସୁଖେ ସମସ୍ତେ ଠିଆ ଉଠ୍ସୁଁ। ପୁରା ଏତେ ଭଲ୍ ଲାଗ୍ସି ଯେ ନିକେଁ, କହେଲେ ନାଇଁ ସରେ। ତ ମୁଇଁ ଇଟା କହୁଛେଁ ତମକେ ମାନକେ, ଯେତେ ବି ନିଜର୍ ଘରର୍ କାମ୍ ଧାମ୍ କଲେ ଗଲେ କିନି ନିଜର୍ ପ୍ରତି ବି ଟିକେ ଧ୍ୟାନ୍ ଦିଅ, ନିଜର୍ ଶରୀର୍ ପ୍ରତି ଟିକେ, ଆଉ ନିଜର୍ ଶରୀର୍କେ ବି ମେଣ୍ଟେନ୍ କରିକିରି କିନି ବଡିକେ ବି ଠିକ୍ ରଖବାର୍ଟା ନିହାତି ଦରକାର୍ ଏ। କାରଣ ଦେଖ, ଇହାଦେ କିନି ଖାଦ୍ୟ ଯୋଗୁ କିନି ଦେହେ ମାନେ ଏତେ ମୋଟାପା ବଢ଼ି ଯାଉଛେ, ଆରୁ କିନି ନାନାଦି ପ୍ରକାର ରୋଗ୍ ବିମାର୍ ମାନେ ହଉଛେ ଯେ କିନି କହେଲେ ନାଇଁ ସରେ। ତ ସେଥିର୍ଲାଗି ନିଜର୍ ପ୍ରତି ବି ଟିକେ ଧ୍ୟାନ୍ ଦେବାର୍ଟା ଠିକ୍ ଏ। ତାପରେ ଦେଖ, ଇଟା କିନି 15 ତାରିଖ ଦିନର୍ ସନ୍ଧ୍ୟାର୍ ଭିଡିଓ ଏ। ଆଉ ଆଜି ହଉଛେ ଅଗଷ୍ଟ 15, ସ୍ୱାଧୀନତା ଦିବସ। ଆର୍ ଏନ୍ତା ଦିନେ ଆମର୍ ଦେଶ୍ ସ୍ୱାଧୀନ୍ ହେଇଥିଲା, ତ ଆମେ ଇ ସ୍ୱାଧୀନତା ଦିବସ ପାଲନ୍ କରିଥିସୁଁ। ତ ଫ୍ରେଣ୍ଡ ମାନେ, ଇଟା ହଉଛେ ସନ୍ଧ୍ୟା ଟାଇମ୍, ଗୁଡ୍ ଇଭିନିଂ। ଆଉ ଫାଇନାଲି ଇଟା ଆମେ ସମସ୍ତେ ପଲେଇ ଆସ୍ଲୁନ। ସକାଲେ ଆମେ ଏଥିର୍ ଲାଗି ନାଇଁ ଆସିନ୍। ଦେଖ, ସକାଲେ ସମସ୍ତେ ନିଜର୍ ଛୁଆ ପିଲାକେ ରେଡି ଫେଡି କରିକିରି କିନି ସ୍କୁଲ କଲେଜ ମାନେ ପଠାବାର୍ ହେସି। ଆଉ ନିଜର୍ ଛୁଆ ମାନେ ବି ତ ପେରେଡ୍ ମାନେ ବି କରସନ୍, ତ ସେଥିର୍ ଲାଗି। ଆଉ ଆମେ ଇଟା ସବୁ କାମ୍ ଧାମ୍ ସାରିକିରି, ମାନେ ସକାଲେ ଯେନ୍ଟା ଛୁଆମାନଙ୍କର ସବୁ ସାରିକିରି ଆମେ ଇଟା ସନ୍ଧ୍ୟା ଟାଇମ୍ରେ ଇଟା ଆସିଛୁ ପତାକା ଉତ୍ତୋଳନ କରବାର୍ କେ। ଆଉ ଇ ଭିତରୁ ଆମର୍ ମ୍ୟାଡମ୍ ମାନେ ବି ଅଛନ୍, ଟିଚର୍ ଆନ୍ ସ୍କୁଲ ବି ଯାଇଥିଲେ, ତ ସେଥିର୍ଲାଗି ଆମେ ସନ୍ଧ୍ୟାରେ ଏକା ଇଟା ଆସିକିରି ଆମେ ଯେତେଟା ଷ୍ଟେପ୍ ଶିଖିଥିଲୁ କିନି ସବୁ ଇଟା ଶୋ କରୁଛୁଁ। ଆଉ ଇ ଭିତରୁ ନା ଗାନା ମାନେ ବି ବାଜୁଥିଲା ଯେ ତମେ ତ ଜାନିଥିବ, ଗାନା ମାନେ ଯଦି ଦେଇଦେଲେ ନା କପିରାଇଟ୍ କ୍ଲେମ୍ ହେଇଯାଏସି। ତ ସେଥିର୍ଲାଗି ବୋଲିକିରି ମୁଇଁ କିନି ଭଏସ୍ ରେକର୍ଡରେ ତମକେ ମାନକେ କହୁଛେଁ। ଆଉ ଇଟା କିନି ବନ୍ଦେ ମାତରମ୍ର ସଙ୍ଗ୍ ଥିଲା। ତ ଇଟା ଆମେ ଏନ୍ତିକିରି 8ଟା 9ଟା ଖଣେ ରିଲ୍ସ ବନେଇଥିଲୁ, ଆଉ ବହୁତ ବଢ଼ିଆ ଲାଗିଥିଲା। ଆଉ ମତେ ନିକେ ଭାରତ ମାତା ବନବାର ସୁଯୋଗ ବି ମତେ ଦେଇଥିଲେ ମୋର୍ ମ୍ୟାଡମ୍ ମାନେ, ତ thank you so much, madam। ଆଉ ମୁଇଁ ଭାରତ ମାତା ବନିଥିଲି ବୋଲି ମତେ ବହୁତ ପ୍ରାଉଡ୍ ଫିଲ୍ ବି ଲାଗିଥିଲା। ତାପରେ ଏନ୍ତିକିରି ବହୁତ୍ ଷ୍ଟେପ୍ କଲୁ, ରିଲ୍ ବନାଲୁ, ଆଉ ତାପରେ କିନି ଇଟା ଆମେ ସେଉ ବୁନ୍ଦି ଏକା ଖାଉଛୁଁ। ତମେ ମାନେ ଜାନିଥିବ, ପତାକା ଉତ୍ତୋଳନ କରି ସାରଲା ପରେ ସେଉ ବୁନ୍ଦି ବିସ୍କୁଟ୍ ଖାଇଥିସନ୍, ତ ଆମେ ବି ଇଟା ସେଉ ବୁନ୍ଦି ଖାଉଛୁଁ। କିଛିଟା ମ୍ୟାଡମ୍ ବି ଆସିଥିଲେ ତ ପଲାଲେ ବେଲେ ସେଥିର୍ଲାଗି ଆମେ ଟିକେ ଜଲ୍ଦି ବି ଖାଇଦେଲୁ। ତ ଇ ଜାଗାରେ ମୁଇଁ ଇଟା କଥାବାର୍ତ୍ତା ହେଇକିରି ଖାଉଥିଲି। ଦିନ୍ଟେ ଥିଲା ଯେ ମୁଇଁ ସ୍କୁଲ ଯେତେବେଲେ ପଢୁଥିଲି କିନି, ମୋର୍ ମା'କେ 5 ବଜେନୁ ଉଠେଇ ଦିଅ ଗୋ ମା, କାଲି ଅଗଷ୍ଟ 15 ଅଛେ ଯିମୁ ବୋଲି କହିଥିଲି। ଆରୁ କିନି ମୋର୍ ମା ଉଠେଇ ଦେଲେ କିନି, ଗାଧେଇ ଫାଧେଇ କିରି କିନି ଆମେ ଫୁଲ୍ ଫୁଲା ଜରି ଗୁଟେ ତୁଲି ତୁଲା କରି ଧରିକିରି ଯାଉଥିଲୁ। ଆଉ ସେତେବେଲେ କିନି ସେଉ ବୁନ୍ଦି ଆମକେ ନାଇଁ ଦଉଥାଇ, ଚକୋଲେଟ୍ ଦୁଇଟା କି ବିସ୍କୁଟ୍ ପାଞ୍ଚଟା କି 10ଟା ଦଉଥିଲେ। ତ ସେ ବିସ୍କୁଟ୍ ଟିକେ ଖାଇବାର୍ ଲାଗି ନା ମୁଇଁ ବଡ଼େ ଭୋରୁ ଉଠି ଯାଉକିରି କିନି ଅଗଷ୍ଟ 15 କି ଜାନୁଆରୀ 26ରେ ମୁଇଁ ଏକା ଆଟେଣ୍ଡ କରୁଥିଲି। ତ ସେ ଦିନ୍ ଇହାଦେ ମନେ ପଡ଼ି ଯାଉଛେ। ତ ଫ୍ରେଣ୍ଡ ମାନେ, ହେନ୍ତା ଦୁଃଖ ସୁଖ କଥାବାର୍ତ୍ତା ହେଇ ସାଇଲୁ ଆର୍ କିନି କେତେଟା ଷ୍ଟେପ୍ ଥିଲା ଯେ ମ୍ୟାଡମ୍ ଇନୁ ଆମକେ ଦେଖେଇ ଦଉଥିଲେ, ଦେଖ ଏନ୍ତା କର ବୋଲିକିରି। ଆଉ ବହୁତ ପୁରା ଧନ୍ୟବାଦ ରେବତୀ ମ୍ୟାଡମ୍, ଆଉ thank you so much ଦିଦି, ତମେ ବହୁତ ବଢ଼ିଆ କି ଆମକେ ସବୁଟା ଇଜିରେ ଏକା ଶିଖେଇ ଦେସ। ତ ଫାଇନାଲି ଦେଖ, ଇଟା 7 ବାଜିଗଲା, ମୁଇଁ ଘରକେ ପଲେଇ ଆସଲି। ଆଉ ମୁଇଁ ଇଟା କଥା ହଉଛେଁ ଶେଖରର ସାଙ୍ଗେ, ଆର୍ ମୋର୍ ଚୁଡ଼ି ଇଟା ଦେଖଉଥିଲି। ତ ଫ୍ରେଣ୍ଡ ମାନେ, ଆଜିର ଭିଡିଓ କିନି ଏତ୍କି ଥିଲା। ତମକେ ମାନକେ କେନ୍ତା ଲାଗଲା ଯେ କିନି କମେଣ୍ଟ କରବ ଆର୍ କହେବ। ଫେର୍ ଗୁଟେ ଭିଡିଓ ନେଇକିରି ଆସ୍ମି କାଲି। ତ ଫୁଲ୍ ୱାଚ୍ କରିକି ଦେଖବାର୍ ଲାଗି thank you.